ଜୟ ମା ସମଲେଇ। ଆଶା କରୁଥିମି ଆପଣମାନେ ବି ଭଲ୍ ଥିବେ, ମୁଇଁ ବି ଭଲରେ ଅଛେଁ। ତ ଦାଦା ଭାଇମାନେ କମେଣ୍ଟ କରୁଛନ୍ କି ଦାଦା, ଭିଡିଓ କାଁ ହେଲା ଅପଲୋଡ ନାଇଁ କରବାର୍? ତ ଆଜି ଆପଣମାନଙ୍କୁ ମୁଇଁ କହେମି, ଭିଡିଓ ଅପଲୋଡ ନାଇଁ କରବାର୍ ରିଜନ୍ କାଣା ହେ। ତ ଦେଖ ଭାଇ, ଆମେ ମିଡିଲ କ୍ଲାସ୍ ଘରର୍ ପିଲା ହେ। ତ ଭିଡିଓ ଅପଲୋଡ କଲେ ଘର୍ ନାଇଁ ଚଲେ, ଭିଡିଓ ବନାଲେ। ତ ମୁଇଁ ବିଜୟୱାଡ଼ା ପଲେଇ ଆସିଛେଁ। ଇନ 12 ଘଣ୍ଟା କାମ୍ କରସିଁ ଭାଇ, ତ ହେଥିର୍ ଲାଗି ଭିଡିଓ ବନାବାକେ ଟାଇମ୍ ନାଇଁ ମିଲେ। ଯେ ଯେ ବାହାରେ ରହେସ ତ ସେମାନେ ଜାଣିଥିବ, 12 ଘଣ୍ଟା କାମ୍ କରସିଁ, ଟାଇମ୍ ନାଇଁ ମିଲେ। ତ ଆପଣମାନେ ଏତ୍କି ପ୍ୟାର୍ ସପୋର୍ଟ କରୁଛନ୍, କମେଣ୍ଟ କରି କରି କହୁଛନ୍, ତ ନିଶ୍ଚୟ ଏବେ ଗୁଟେ ଗୁଟେ ଭିଡିଓ ଆନମି, ହପ୍ତାରେ 2 ହପ୍ତାକେ ଥରେ ଟାଇମ୍ ବାହାର କରି କରି। ଆପଣମାନଙ୍କର ପ୍ୟାର୍ ଏନ୍ତା ହିଁ ମୋର୍ ଉପରେ ଥାଉ। ତ ମିଲମା, ଆଜିର୍ ଲାଗି ଏତ୍କି ହିଁ, ଆଉ ଗୁଟେ ଭିଡିଓରେ ମିଲମା। ଜୟ ମା ସମଲେଇ। ଆଶା କରୁଥିମି ଆପଣମାନେ ବି ଭଲ୍ ଥିବେ, ମୁଇଁ ବି ଭଲରେ ଅଛେଁ। ତ ଦାଦା ଭାଇମାନେ କମେଣ୍ଟ କରୁଛନ୍ କି ଦାଦା, ଭିଡିଓ କାଁ ହେଲା ଅପଲୋଡ ନାଇଁ କରବାର୍? ତ ଆଜି ଆପଣମାନଙ୍କୁ ମୁଇଁ କହେମି, ଭିଡିଓ ଅପଲୋଡ ନାଇଁ କରବାର୍ ରିଜନ୍ କାଣା ହେ। ତ ଦେଖ ଭାଇ, ଆମେ ମିଡିଲ କ୍ଲାସ୍ ଘରର୍ ପିଲା ହେ। ତ ଭିଡିଓ ଅପଲୋଡ କଲେ ଘର୍ ନାଇଁ ଚଲେ, ଭିଡିଓ ବନାଲେ। ତ ମୁଇଁ ବିଜୟୱାଡ଼ା ପଲେଇ ଆସିଛେଁ। ଇନ 12 ଘଣ୍ଟା କାମ୍ କରସିଁ ଭାଇ, ତ ହେଥିର୍ ଲାଗି ଭିଡିଓ ବନାବାକେ ଟାଇମ୍ ନାଇଁ ମିଲେ। ଯେ ଯେ ବାହାରେ ରହେସ ତ ସେମାନେ ଜାଣିଥିବ, 12 ଘଣ୍ଟା କାମ୍ କରସିଁ, ଟାଇମ୍ ନାଇଁ ମିଲେ। ତ ଆପଣମାନେ ଏତ୍କି ପ୍ୟାର୍ ସପୋର୍ଟ କରୁଛନ୍, କମେଣ୍ଟ କରି କରି କହୁଛନ୍, ତ ନିଶ୍ଚୟ ଏବେ ଗୁଟେ ଗୁଟେ ଭିଡିଓ ଆନମି, ହପ୍ତାରେ 2 ହପ୍ତାକେ ଥରେ ଟାଇମ୍ ବାହାର କରି କରି। ଆପଣମାନଙ୍କର ପ୍ୟାର୍ ଏନ୍ତା ହିଁ ମୋର୍ ଉପରେ ଥାଉ। ତ ମିଲମା, ଆଜିର୍ ଲାଗି ଏତ୍କି ହିଁ, ଆଉ ଗୁଟେ ଭିଡିଓରେ ମିଲମା।